ଭାଇ, ଇ ଭୁଲ କେବେ ନାଇଁ କରବ, ନି ତ ତମେ ବି ମୋର ଲେଖାନ୍ ଭୁକେ ମରବାଟା ସୁନିଶ୍ଚିତ। ଆଜି ସ୍କୁଲରୁ ଆସଲା ସୁରେ ଟିକେ ବି ମୋର ରେଷ୍ଟ ନାଇଁ। ପହିଲା ଗଲି ବିଶାଲକେ, କିଚେନ ସେଟ୍ଟେ କିନଲୁ, ଦେନ୍ ଗୁଟେ ଇମ୍ପୋର୍ଟାଣ୍ଟ କାମ ଲାଗି ଆମେ ଚାଲନୁ ବିଓ ଅଫିସକେ। ମୁଇଁ ଖାଲି ଏତ୍କି ଭାବୁଥେଁ କି କେନ୍ତି କି ଜଲଦି କାମଟା ସରତା। ଠିକ୍ ଏତ୍କି ବଲକେ ପୁହଞ୍ଚି ପଲେ ମୋର କାକାର ଭାଇ। ତ ଯେହେତୁ ମୋର ଏନେ କାମ ନାଇଁ ସରିଥାଇ, ମୁଇଁ ଡାଇରେକ୍ଟ ଇ ପାଖକେ ଡାକି ଆନଲି। ଆର୍ କାମ ସରୁନ ସରୁନ ଆମକେ ପାଖାପାଖି 6 ବାଜିଗଲା। ବେଲେ ଆମେ ତିନେ ବାହାରି ପଡଲୁ ମାଟିଆ ପାଏନ୍ ପିଇ। ପିଇ ପୁଆକି ଯେନ୍ତା ଘରକେ ପହଞ୍ଚିଛୁ, ବହୁତ ଦିନ ପରେ ମୁଇଁ ମୋର ଲ୍ୟାପଟପର ମୁହଁ ଦେଖବାର ସୁଯୋଗ ପାଇଲି। ଆରୁ ତାର ସାଙ୍ଗେ ସାଙ୍ଗେ ମତେ ମୋର କାକା ବଢିଆ ଜିନିଷଟା ଆନି ଦେଇଥିଲେ, ଯେନ୍ଟା ହେଲା ସେଲ୍ଫି ଷ୍ଟିକ୍, ଯାହାର କି ମତେ ବହୁତ ଜରୁରତ ଥିଲା। ଦେନ୍ ରୁମରେ ଟିକେ ଫ୍ରେଶ ପାତି ହେଇକି ଆମେ ତିନି କକା ପୁତୁରା ବାହାରି ପଡଲୁ ସପିଂ କରି। ବଲାଙ୍ଗୀରରେ ଯାହା ଯାହା ବି ମଲ୍ ଥିଲା, ବୁଲି କିନ୍ଦ୍ରିକି ସବ୍ ଛାନ୍ ମାରିଦେଲୁ। ଆରୁ ଇମାନେ ଇ ଲେବୁଲର ସାମାନ କିନଲେ ଯେ ବିଲ୍ ଦେଖିକି ମୋର ମୁଡେ ହାତ ଦେଇଥିବା ବଡ ବେଲ ନାଇଁ। ଏତ୍କି ବେଲକେ ଠିକ୍ 9:30 ବାଜି ଯାଇଥିଲା ନ। ଆରୁ ଆମକେ କିନବାର ଥିଲା ଚିକେନ। ହେଲେ ଚିକେନ ଦୁକାନ କେନ୍ତା ପହଞ୍ଚିଛୁ, ଚିକେନ ତ ଚିକେନ, ବଲାଙ୍ଗୀରର ମ୍ୟାକ୍ସିମମ୍ ଦୁକାନ ବନ୍ଦ ହେଇଗଲାନ। ଇଆଡେ ଯେ ଭୁକେ ପେଟ ଦୁଖି ଗଲାନ। ଭାଗ୍ୟ ଏତ୍କି ଭଲ ଥିଲା ଯେ ଠିକ୍ ଦୁକାନ ଗୁଟେ ଖାବି ବଇଲା ବେଲକେ ପହଞ୍ଚି ପଡଲୁ ଆମେ। ଚିକେନ ଚୁକେନ ଧରି ଘରକେ ଯେନ୍ତା ପହଞ୍ଚିଛୁ, ଷ୍ଟାର୍ଟ ହେଇଗଲା ଆମର ରନ୍ଧାବଢା। ଠିକ୍ ମୁଇଁ ଆଡେ ଚିକେନ କରେଇ ବସିକି ରାନ୍ଧବାର ବିଜି ହେଲା ବେଲକେ ଇ ଆମର ଭଦ୍ର ବ୍ୟକ୍ତି ମାନଙ୍କୁ ଦେଖ, ଭାଇଲ ଭଲ ଭଲ ଡ୍ରେସ ରଖି ପକାଅ ବୋଲିକି ଆଗରୁ କେନ୍ତା ଚାଲାକି ହେଇକି ଭରି ବସଛନ୍ ଦେଖ। ଦେନ୍ କରେଇ ଡେଚକି ଧରିକି ଚାଲନୁ ଆମର ଛାତକେ ଖାନା ପିନା କରି। ଆରୁ ଭାଇ, ଗୁଟେ କଥା ଜାନିଥ, ଯଦି ଘରକେ କୁଣିଆ କୁଣିଆ ଆସୁଛନ୍ ଆରୁ ତମେ ଯଦି ଚିକେନ ଫିକେନ ବ୍ୟବସ୍ଥା କରୁଛ, ତ ଜଲଦି ଯାଇକି କିନି ଆନବ, ତାପରେ ବୁଲାବୁଲି କରବ। ନି ତ ମୋର ଲେଖାନ୍ ହଇରାଣ ହେବାଟା ସୁନିଶ୍ଚିତ।